ହ୍ୟାଲୋ ଫ୍ରେଣ୍ଡ, ଜୟ ମା ସମଲେଇ। ମୋର୍ ପହେଲା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। ପୁରା ଦେଶୀ ଖାନା ବନାମା, ହେଥିର୍ଲାଗି ସବସ୍କ୍ରାଇବ୍ କରବେ। ଆଜି ବନାମା ଦହି ଆମିଲ୍। କାଣା ଲାଗ୍ସି ଦେଖୁନ୍: ଟମାଟର, ପିଡାର୍ ଫଲ୍, ମୂଲା, ଭେଣି, ବାଏଗନ୍, ଆମୁଲ୍, ପଞ୍ଚଫୁଟନ୍, ଚଟନି ପତର୍, ମେସିଙ୍ଗା ପତର୍, କଞ୍ଚା ମିର୍ଚା, ଦହି, ତେଲ୍, ଅରୁଆ ଚାଉଲ୍ ବୁତରା, ମିର୍ଚା ଗୁଣ୍ଡ, ହଲ୍ଦି ଗୁଣ୍ଡ, ବେସନ୍, ନୁନ୍। ଇଣ୍ଡକ୍ସନ୍ ଅନ୍ କରି କରି ଡେକ୍ଚି ବସେଇ କରି ଗରମ୍ ପାଏନ୍ କର୍ମା। ସେଥିନ୍ ଦେମା ନୁନ୍, ହଲ୍ଦି, ପାଣି ଗରମ୍ ହେବାର୍‌କେ ଛାଡ଼ିଦେମା। ଗ୍ୟାସ୍ ଅନ୍ କରି କରି କଢ଼େଇ ବସାମା, ସେଥିନ୍ ଭେଣିକେ ଭାଜବାର୍‌କେ ଦେଇଦେମା। ଗ୍ୟାସ୍ ସ୍ଲୋ କରି କରି ଗରମ୍ ପାଏନ୍ ହେଲେ ପରିବା ସବୁ ପକେଇଦେମା ସିଝବାର୍ ଲାଗି। ଭଲ୍ କରି ସିଝବା ବୋଲି ପରିବା ପକେଇକରି ସେଥିନ୍ ଢାପିଦେମା। ଆଉ ଭେଣି ଭଜା ହେଲା କେଁ ବୋଲି ଦେଖିକରି ଟିକେ ଟିକେ ଭାଜିକରି ତାହାକେ ଅଲଗାମା। ଜହ ନାଇଁ ଭାଜୁଁ, ଟିକେ ଭାଜିକରି ସେ ଅଲଗାମା ତାହାକେ। ଭେଣି ଭଜା ହେଇଗଲେ ତାହାକେ କାଢ଼ି ଦେଇକରି ସେହି କଢ଼େଇରେ ଏକା ଟମାଟର ପକେଇଦେମା। ଟମାଟର ପକେଇଦେମା ସେଥି, ଆର୍ ଟିକେ ବାଗି ନୁନ୍ ପକେଇଦେମା, ଯେନ୍ଟା କି ଟମାଟର ଭଲ୍ କରି ବିଲବାର୍ ଲାଗି, ଆଉ ଢାବି ଦେମା ଟମାଟରକେ ସିଝବାର୍ ଲାଗି। ସିଝବାର୍ ଲାଗି ଟମାଟର ପରିବା ସିଝଲା କେଁ ବୋଲି ଦେଖମା। ପରିବା ନୁହେଁ ସିଝେ, ଟିକେ ହେବା, ଟମାଟରକେ ଘାଟି ଦେମା, ଫେର୍ ସେଟାକେ ଢାବି ଦେମା। ପରିବା ସିଝୁଛେ, ଅରୁଆ ଚାଉଲ୍ ଯେନ୍ ନେଇଥିମା ତାହାକେ ଗ୍ରାଇଣ୍ଡିଙ୍ଗ କରି କରି ରଖିଦେମା। ଆଉ ଟମାଟର ସିଝଲାନ ଦହି ଆରୁ ବେସନକେ ଭଲ୍ କରି ଫେଟମା, ଯେନ୍ତା ଗୁଠଲି ନାଇଁ ରହେବା ସେଥିନ୍। ଫେଟି କରି ରଖିଦେମା। ତେହେରୁ ପରିବା ସବୁ ସିଝି ସାରିଲା ପରେ ସେଥିନ୍ ଭେଣି ଆଉ ଟମାଟର ପକେଇଦେମା। ଆପଣମାନଙ୍କୁ ଜହ ପାଏନ୍ ଲାଗଲେ ଦେବେ, ପାଏନ୍ ନାଇଁ ଲାଗଲେ ବି ଚଲବା। ସବୁ ପକେଇକରି ଗୁଲେଇଦେମା। ଗୁଲାଲା ବାଦ୍ ଭଲ୍ କରି ଫୁଟିଗଲେ ସେଟା, ସେଥିନ୍ ଦହି ବେସନ୍ ଯେନ୍ ଗୁଲିକରି ରଖିଥିମା, ତାହାକେ ପକାମା। ପକେଇକରି ତାହାକେ ଘାଣ୍ଟୁଥିମା, ନାଇଁ ଘାଣ୍ଟିଲେ ଦହି ଛିଡ଼ି ଯାଏସି। ଭଲ୍ କରି ଘାଣ୍ଟୁଥିମା ତାହାକେ ଗୁଟେ ଫୁଟନା ଫୁଟବାର୍ ତକ୍। ମତେ ଦହି ଟିକେ କମ୍ ଲାଗଲା, ମୁଇଁ ଦହି ଟିକେ ଦେଇଛେଁ। ଆମେ ଟିକେ ଜହ ଖଟା ଖାଏସୁଁ, ଆପଣମାନେ ଯେତ୍କି ଖଟା ଖାଏସନ୍ ସେ ଅନୁସାରେ ଦହି ଦେବେ। ତେହେରୁ ଆମୁଲ୍ ଖଣେ ପକେଇଦେବେ ସେଥିନ୍, ଗୁଟେ ଦୁଇଟା ଆମୁଲ୍ ପକେଇଦେବେ। ତାପରେ ଗ୍ୟାସ୍ ନୁ କଢ଼େଇ ଗରମ୍ କରି କରି ପଞ୍ଚଫୁଟନ୍ ଦେବେ। ପଞ୍ଚଫୁଟନ୍ ଭଲ୍ କରି ଫୁଟୁଥିବା। ଫୁଟି ସାରିଲା ବାଦ୍ ସେଥିନ୍ ଫୁଟି ସାରିଲା ବାଦ୍ ସେଥିନ୍ କଞ୍ଚା ମିର୍ଚା ଦେଇଦେବେ। ଆପଣମାନେ ଶୁଖା ମିର୍ଚା ବି ଦେଇପାରବେ, ବାକି ମତେ ଭଲ୍ ନାଇଁ ଲାଗେ, ମୁଇଁ କଞ୍ଚା ମିର୍ଚା ହିଁ ଦେଇଛେ। କଞ୍ଚା ମିର୍ଚା ଭଲ୍ କରି ଭାଜି ହେଇଗଲେ ମେସିଙ୍ଗା ପତର୍ ଦେଇଦେବେ। ମେସିଙ୍ଗା ପତର୍ ଭଲ୍ କରି ଭାଜି ହେଇଗଲେ ଆଉ ପରିବା ପୁରା ଫୁଟିଗଲେ, ଆମିଲ୍ ସେଥିନ୍ ଯେନ୍ ପିଠଉ ବାଟିକି ରଖିଥିବେ, ସେ ପିଠଉ ଟିକେ ଯେତ୍କି ବହଲିଆ ଆପଣମାନକେ ଚାହେବେ, ହେତ୍କି ଦେଇକରି ତାହାକେ ଗୁଲେଇ ଦେବେ। ଟିକେ ଫୁଟୁଥିବା ଆଉ ଇଆଡ଼େ ଇ ପର୍ଝନା ଫୁଟୁଥିବା ବେଲେ ସେଥିନ୍ ମିର୍ଚା ଗୁଣ୍ଡ ଟିକେ ଦେଇଦେବେ। ପର୍ଝନା ଆମର୍ ରେଡ଼ି ହେଇଗଲା, ତାହାକେ ନେଇକରି ଆମିଲ୍ ନ ରୁକିଦେବେ। ଆମିଲ୍ ନ ଦେଇ ସାରିଲା ବାଦ୍ ଟିକେ ଘାଣ୍ଟି ଦେବେ।